ଜୁହାର, ଜୟ ମା ସମଲେଇ। ଆସୁନ୍, ମୁଇଁ ଆଜି ଗୋଟେ ରେସିପି ନେଇକିନା ଆସିଛେଁ। ସେ ରେସିପିର ନାଁ ହେଲା ଶୁଖାମଡ଼ା। ଶୁଖାମଡ଼ା କେନ୍ତା ବନାସନ୍, କେନ୍ତା ତିଆରି କରସନ୍, ଆସୁନ୍ ମୁଇଁ ଆପଣଙ୍କୁ ବତାବି। ଏଇଟା ଆପଣ ଚୁଲ୍ହାରେ ବି ବନେଇ ପାରବେ ଆଉ ଗ୍ୟାସ୍ରେ ବି ବନେଇ ପାରବେ। ମୁଇଁ ଚୁଲ୍ହାରେ ବନାବି, ସେଥିର୍ଲାଗି ସବୁ ରେଡ଼ି କରବାର୍ ଆଗେନୁ ମୁଇଁ ଚୁଲ୍ହାକେ ରେଡ଼ି କରିଦଉଛେଁ। ନିଆଁ ଜଲିକିନା ଠିକ୍ ରେଡ଼ି ହେଇଥିବା। ତାପରେ ପୁର୍ ବନାବାର୍ ଲାଗି ସୁଜିକେ ପହିଲେ ଭାଜିଦେମା ରେଡ଼୍ କରିକିନା। ତାପରେ ନଡ଼ିଆ ବି କୁରିକିନା ତାକେ ଭାଜି ଲାଗ୍ସି। ସେଥିଲାଗି ତାର୍ ନଡ଼ିଆ କୁରା ମିଲ୍ସି, କୁରି ପାରବେ, ନହେଲେ ଛୋଟ୍ ଛୋଟ୍ ଇଏ କରିକି ଗ୍ରାଇଣ୍ଡର୍ରେ ତାକେ ବି ଗ୍ରାଇଣ୍ଡ କରିକିନି ଭାଜିକିନା କରିପାରବେ। ତାପରେ ମଇଦା ଯେତେ ହିସାବ ବନେଇ ପାରବେ, ଅଧା କେଜି, କେଜି, ସେଇ ହିସାବରେ ଆପଣ ମଇଦା ନେବେ। ସେଥିରେ ସୋଢ଼ା ଟିକେ ଦେବେ, କଲା ଜିରା ଟିକେ ଦେଇଦେବେ। ତାପରେ ସେଥିରେ ଗରମ ତେଲ, ରିଫାଇନ୍ ତେଲ ଗରମ କରିକିନା ଯେତେ ମଇଦା ନେଇଥିବେ, ସେଇ ହିସାବରେ ଦେଇଦେବେ। ତାପରେ ତାକେ ଭଲସେ ତେଲକେ, ତେଲ ଆଉ ମଇଦାକେ ମିକ୍ସ କରିଦେବେ। ମିକ୍ସ ହେଲା ପରେ ତାକେ ପାଣି ଦେଇକିନା ଚକଟି ଦେବେ, ଯେନ୍ତା ଆମର ଅଟା ଚିଟୁସୁଁ, ପୁରା ନରମ କରିକିନା ଭଲସେ। ତାପରେ ଟିକେ ବେଲ୍ ଛାଣିକିନା ତାକେ ସେନୁ ଛୋଟ ଛୋଟ ଗୋଲ, ମାନେ ଅଟା ରୁଟି ବନାସନୁ ବି ବହୁତ ଛୋଟ ଗୋଲ, ମାନେ ତାର୍ କାଞ୍ଚିଟା ଯେମିତି ବେଶୀ ବଡ଼ ନାଇଁ ହେବା କି ବେଶୀ ଛୋଟ ନାଇଁ ହେବା, ସେଇ ହିସାବରେ ବନାମା। ଆଉ ଯେନ୍ ଆମେ ପୁର୍ ବନେଇଥିମା, ସେଥି ସୁଜି, ତାପରେ ଆପଣଙ୍କର ନଡ଼ିଆ, ଚିନି ଆଉ ଭଲ୍ ଟିକେ ଟେଷ୍ଟ ଆସ୍ବାର୍ ଲାଗି ଆମର୍ ଲବଙ୍ଗ, ଇଲାଚି, ଏସବୁ ଗୁଣା କରିକିନା ବି ଦେଲେ ଆହୁରି ଭଲ୍ ଲାଗ୍ସି। ସେଟା ବି ସବୁ ଦିଆ ହେଇଛେ। ଏଟା ପୁର୍ ବନା ହେଇଛେ। ତାକୁ ଛୋଟ ଛୋଟ ଗୋଲ କରିକିନା ତାକେ ଆମେ ବେଲିକିନା, ସେଠି ପୁର୍ ବନେଇକିନା ଏମିତି ବେନି କରି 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 ତାକେ ବନା ହେସି। ତାପରେ ନିଆଁଟା ବେଶୀ ନାଇଁ ଜାଲବେ, ତେଲଟା ତପବାର୍ ଯାଏ ଟିକେ ଜାଲବେ। ତାପରେ ଯେତେକ୍ଷଣ ଗୁଟେ ଗୁଟେ ଛାଣିଦେବେ। ଛାଣି ସାରିଲା ପରେ ନିଆଁକେ ଟିକେ ସ୍ଲୋ କରିଦେବେ, ମାନେ ପୁରା ଧିମି ଧିମି ଥି। ତାପରେ ସେ ଧୀରେ ଧୀରେ ହେଇକି ସେଟା ହେବା। ବେଶୀ ଯଦି ଜାଲିଦେବେ, ସାଙ୍ଗେ ସାଙ୍ଗେ ହେଇଯିବା, ପୁଡ଼ିଯିବା ଆଉ ତାର୍ ଭିତରଟା ସିଝି ନେଇ ଥିବା, ଲେସମ୍, ମାନେ ଲେସମ୍ ହେଇଯିବା, ଭଲ୍ ନାଇଁ ଲାଗେ। ସେଥିଲାଗି ସେ ଧୀରେ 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 କରିକିନା କରିପାରବେ। ଏଇଟା ଆପଣ ଏକଲା ବି ଏଇ ଜିନିଷଟା କରିପାରବେ।